ଆଜି ସକାଲ ଧର ମୁଇଁ ଏଡ଼େ ଏଡ଼େ ବଡ଼େ ବଡ଼େ ସାପ୍ ମୁଇଁ ଯୁଡ଼େ ଦେଖି ପକାଲି, ଭାବି ନି ଥି। ହେନୁ ଉଠୁନ୍ କି ମୁଇଁ ଦେଖି ପକାଲି ସାପ୍। ତ ଜୟ ମା ସମଲେଇ, welcome to mini vlog. ତ ମୁଇଁ ଭଲ୍ ଅଛେଁ, ଆପଣମାନେ ସମଲେଇ ମା ଦୟାନୁ ଭଲ୍ ଥିବ। ତ ଇଟା ହଉଛେ ମୋର୍ ପଜିନ୍ତିଆର ମିନି ବ୍ଲଗ। ତ ମୁଇଁ ଚଣ୍ଡିମାଲ ଯାଇଥିଲି ମୋର୍ ବଡ଼ମାନୁ ପଜିନ୍ତିଆ ପିନ୍ଧିକି। ତ ଚଣ୍ଡିମାଲନେ ପଢୁଥିଲି, ସେଥିର୍ଲାଗି ଯାଇଥିଲି ହାଇସ୍କୁଲ ଆଡ଼ୁ ଟିକେ ବୁଲି। ଇଟା ହଉଛେ ସେ ହୋଟେଲ, ଯେନ୍ ହୋଟେଲନେ ଆମେ ବୁଲଡର ଖାଉଥିଲୁ, 5 ଟଙ୍କାର ଚାରଟା। ଆଉ ହାଇସ୍କୁଲରେ ଆଉ ଟିକେ ବୁଲି ଆସି ବୋଲି ଯାଇଥିଲି, ଫଟୋ ଫୁଟା ଯୋଡ଼େ ହେବି ବୋଲି ପଲେଇ ଯାଇଥିଲି। ଇଟା ହଉଛେ ଆମର ସେ ହାଇସ୍କୁଲ, ହୀରାଧର ଯୁବକ ସଂଘ ହାଇସ୍କୁଲ ଚଣ୍ଡିମାଲ। ତ ଦେଖିପାରୁଥିବ ଆମର ଚଣ୍ଡିମାଲ ହାଇସ୍କୁଲ। ତ ହାଇସ୍କୁଲନେ ଟିକେ ଫଟୋ ଫାଟୋ ଟିକେ ହେଇଗଲି ମୁଇଁ, ଆଉ ପଲେଇ ଆସିଲି କୁଚିଣ୍ଡା। ଆଉ ଟୁ ଦାଉ ମୁଇଁ ବାହାରି ପଡଲୁ ସ୍କୁଲକୁ ଟିକେ ସୁରଭି ପ୍ରୋଗ୍ରାମ ଡ୍ୟାନ୍ସ ଶିଖି। ତ ଆମେ ଯାଉଥିଲୁ ଟୁ ଦାଉ, ହେନୁ ବାଟିକା ଆମର ଭିଜି ଭିଜି ଗଲା, ବର୍ଷା ହେଇଯାଉଥିଲା ନା, ବେଲେ ରାସ୍ତା ଭିଜିଥିଲା। ସେଥିର୍ କାଜେ ବର୍ଷା ଯେନ୍ତା ରୋଡକେ ଭିଜେଇ ଦେଇଛେ, ହେନ୍ତା ମୋର୍ ଜିନ୍ଦଗି ବି ଏନ୍ତା ଭିଜି ଯାଇଛେ, ଉଦା ଉଦା ହେଇଯାଇଛେ। ହେନୁ ଏନ୍ତା ଉଦା ଉଦା ହେଇ ସାରିକିରି ବି ଆମେ ଆଗକେ ବଢ଼ିକିରି ସ୍କୁଲକେ ପହଞ୍ଚି ଗନୁ, ଆଉ ସେମାନଙ୍କୁ ଶିଖେଇ ଦେଲୁ ଡ୍ୟାନ୍ସ। ସେମାନଙ୍କୁ ଡ୍ୟାନ୍ସ ଶିଖେଇ ସାରିଲା ପରେ ହେନୁ ଆମକୁ ଦେଇଥିଲେ ଖାନା, ବରା ଯୁଡ଼ି, ସିଙ୍ଗଡ଼ା ଗୁଟିଆ, ଚନା ଝୋଲ୍ ଆଉ ପାଏନ୍ ଗ୍ଲାସ୍। ଇଟାକେ ପୋଲୋ ପାଲୋ କରି ଖାଇ ଦେଇକିରି ଅତି ଖୁସିନେ ଦେଖୁଥିଲି। ହେନୁ ସେଦି ଟୁ ଦା ବି ପୋଲୋ ପାଲୋ କରି ଖାଇ ଦଉଥିଲେ। ବହୁତ ଦିନ ପରେ ଷ୍ଟୁଡ଼ିଓ ଯାଇନିଥେ, ଷ୍ଟୁଡ଼ିଓ ଯାଇଥିଲି। ହେନୁ ବହୁତ ଦିନ ପରେ ମିନିକେ ଦେଖିଲି, ଭେଟି ଗଲି ତାଙ୍କର ସାଙ୍ଗେ। ଆଉ ଷ୍ଟାର୍ଟିଂରେ ଯେନ୍ ସାପ୍ ଦେଖିଥିଲି, ଏଟା ଫେକ୍ ଏ। Bye bye.